ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୋଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଦେଖୁନ୍, ଧାନ ଚାଷର ସମୟରେ ଆମେ ଧାନର ଟାଇମ ଲାଇନକେ ଜାନବାର ନିହାତି ଦରକାର ପଡ଼ସି, ଯେନେ କି କେନ୍ ଜାଗାରୁ ଆପଣ ଷ୍ଟାର୍ଟ କରିକିରି ଆପଣ କେତେ ଭିତରେ ଧାନ ଚାଷକେ ଶେଷ କରବେ ବଏଲେ ଯାଇକିରି ବହୁତ ବଢ଼ିଆ ଆପଣ ରିଜଲ୍ଟ ପାଇପାରବେ। ମାନେ ଧାନର ଟୋଟାଲ ଟାଇମ ଲାଇନ କାଣା ଆର୍ ତାର ଖତ ସାର, ଖତ ସାର ଉପରେ ତ ଅନେକଟେ ଭିଡିଓ ଅଛେ, ସେ ଭିଡିଓକେ ବି ଯାଇକିରି ଆପଣ ଦେଖିପାରବେ। ଆପଣ ବୁନା କରୁନ୍, ଆପଣ ରୁଆ କରୁନ୍, ଯେନ୍ଟା ବି କରୁନ୍। ତାର ବାହାରେ ବି ଇ ଭିଡିଓ ଲାଷ୍ଟରେ ବି ଆମେ ରୁଆରେ କେନ୍ ସାର ଦେବାର କଥା, ତାର ପ୍ରଣାଳୀ କାଣା, ସେ ଭିଡିଓ ବି ଆସବା, ସେଟା ବି ଦେଖିପାରବେ। କିନ୍ତୁ ଏବେ ଆମେ ଇ ଭିଡିଓରେ ପୁରା ଜାନମା ଧାନର ଟାଇମ ଲାଇନ ଆର୍ ଆପଣ କେନ୍ ସମୟ ଭିତରେ ଇ ରୁଆ ବିହିଡ଼ା ଇଟାକେ ସାରବାରଟା ହଉଛେ ସବୁନୁ ବଢ଼ିଆ। ମାନେ ଗୁଟେ ଖରିଫ 2025ର ପ୍ରସ୍ତୁତି ଭିତରେ ପୁରା ଡିଟେଲ ଜାନମା। କୁରେଫୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ଦେଖୁନ୍, ଚାଷ ସମ୍ପର୍କିତ ଭିନେ ଭିନେ କଥା ମାନେ ଆମେ ସବୁ ସମୟକେ ଅପଡେଟ କରୁଛୁ। ଆଜକେ ବି ଇଟା ଜାରି ରହବା, ନିହାତି ହିସାବରେ ଇଟାକେ ଆପଣ ଧ୍ୟାନ ଦେଇପାରବେ। ପହଲା କଥା ହଉଛେ ଦର୍ଶକ ବନ୍ଧୁ, ଧାନ ଚାଷରେ ଦେଖୁନ୍, ଆମେ ଯେନ୍ ତିନ୍ ପ୍ରକାର ଧାନ ଆମର କରା ହଉଛେ, ଗୁଟେ ହେଲା ସଅଲ କିସମ, ମଧ୍ୟମ କିସମ, ବିଲମ୍ବ କିସମ। ସଅଲ କିସମ ଭିତରେ ଯେନ୍ଟା କି ଆମର 100 ଦିନ ଭିତରେ, ମାନେ 80ରୁ ଆରମ୍ଭ କରିକିରି ଆମେ 110 ଦିନ ଭିତରେ ଯେନ୍ଟା ହେଇଯାଉଛେ ସଅଲ କିସମ ଭିତରେ, ଆମେ ଯଦି ଦେଖମା ବେଲେ ତାର ହିସାବ ବେଲେ ଆପଣଙ୍କ 3 ମାସିଆ ଧାନ। ତାରପରେ ଆସଲା ଯେନ୍ଟା କି ଆମର 5 ମାସିଆ ଧାନ ହେଲା ସବୁନୁ ମାନେ ଲମ୍ବା ଅବଧି, 150 ଦିନିଆ ଧାନ ଯେନ୍ଟା କି ଅଧିକ ଦିନ ଯାଉଛେ, ସେଟା ହେଲା ଆପଣଙ୍କର 5 ମାସ। 4 ମାସ, 4 ତିରି 12, 120ରୁ ପ୍ଲସ୍ 10-20 ଦିନ ଇଆଡ଼କେ ସିଆଡ଼େ। ଇ ତିନି ପ୍ରକାର ଧାନ ଯେତେବେଲେ ଚାଷୀ ଆପଣ କରୁଛନ୍, ବର୍ଷାର ମୌସମ ଆର୍ ଚାଷର ଷ୍ଟାର୍ଟିଂକେ ଦେଖିକିରି ଆମେ ଟାଇମ ଲାଇନ ଯଦି ଆମେ ନିର୍ଦ୍ଧାରିତ କରୁଛୁ, ଜୁନ 15ରୁ ଜୁଲାଇ 15, ଜୁଲାଇ 15ରୁ ଅଗଷ୍ଟ 15। ଦେଖୁନ୍, ଇ ଯେନ୍ ମାନେ 2 ମାସ ହେଲା, ଜୁନ 15ରୁ ଜୁଲାଇ 15 ଆଉ ଜୁଲାଇ 15ରୁ ଅଗଷ୍ଟ 15, ଇଟା ଦେଖୁନ୍ ଆପଣଙ୍କର ହେଲା 60 ଦିନ। 60 ଦିନ ଭିତରେ ଇଟା ଯେନ୍ ପହଲା ଜୁନ 15ରୁ ଜୁଲାଇ 15 ହଉଛେ ପ୍ରାରମ୍ଭିକ ଭାଗ, ଆଉ ଜୁଲାଇ 15ରୁ ଅଗଷ୍ଟ 15 ହଉଛେ ଉତ୍ତର ଭାଗ। ମାନେ ଗୁଟେ ହେଲା ବୁନା ରୁଆ ଭାଗ ବୋଲିକିରି କହମା ପହଲାଟା, ମାନେ ବିହନ ଆପଣ ପକାବେ, ପହ୍ଲା ପକାବେ, ଆପଣଙ୍କର ଇଆର ପ୍ରସ୍ତୁତି ରହଲା ଇ ଭିତରେ। ଆର୍ ଯଦି ଆମେ ସିଆଡ଼କେ ଯାଉଛୁଁ, ଆପଣଙ୍କର ଚାଷ ଅଲରେଡି ପ୍ରସ୍ତୁତି ପୁରା ସରି ଯିବାରଟା ହଉଛେ, ଯେନ୍ଟା କି ଅଗଷ୍ଟ 15 ଭିତରେ। ଇ ଯେନ୍ 2 ମାସକେ, ଇ ଟାଇମ ଲାଇନକେ ଆପଣ କାଣା କରବେ? ଆପଣ ଚାର ଭାଗ କରବେ। ଜୁନ 15ରୁ ଯଦି ଆପଣ ଜୁଲାଇ 15, ଜୁନ 15ରୁ ଆମେ ଜୁନ 30 ତକ୍ ପହଲା ଆପଣ ଦେଖିନନ୍, ଏତ୍କି ଭିତରେ ଯଦି ଆପଣ ବୁନା ବୁନି କାମ ସାରି ଦେଇଛନ୍ ବେଲେ କେତେ ନା କେତେ ବଢ଼ିଆ ଆପଣ ଟାଇମ ଲାଇନରେ ଠିକ୍ ଅଛନ୍। ଆପଣ ପହ୍ଲା ପୁହ୍ଲି ପକା ପକି ଧରୁନ୍ 5-10 ଦିନ ଇଆଡ଼କେ ସିଆଡ଼କେ ବି ପଲେଇ ଗଲା, କିଛି ଅସୁବିଧା ନାଇଁ। ସେନୁ ଆସଲା ଦେଖୁନ୍, ମାନେ ଜୁନ 30ରୁ ମାନେ ଜୁଲାଇ 15 ତାରିଖ, ଇ ଯେନ୍ ଟାଇମ ଲାଇନ, ଇ ଭିତରେ ଆପଣଙ୍କର ପ୍ରସ୍ତୁତି ଯେତେ ସରି ଯାଇଥିବାର କଥା। ବେଲେ ଇ ଯେନ୍ ପହଲା ଗୁଟେ ମାସ ହେଲା, ଜୁନ 15ରୁ ଜୁଲାଇ 15 ଭିତରେ ଆପଣଙ୍କର ମାନେ ପହ୍ଲା ପକା ହେଲା, ବୁନା ହେଲା, ଇ ସବୁ କାମ ମାନେ ନିହାତି ହିସାବରେ ଯଦି ଆପଣଙ୍କର ସାରି ଦେଇ ସାରିଲେନ କି ଆପଣ ଆଟେଣ୍ଡ କରି ସାରିଛନ୍ ବେଲେ ଆପଣ ଟାଇମ ଲାଇନରେ ପୁରା ଏକ ନମ୍ବର ଯାଉଛନ୍, କିଛି ଅସୁବିଧା ନାଇଁ, ଆପଣ ଏକ ନମ୍ବର ଚାଷରେ ଅଛନ୍। ଧରୁନ୍ ଚାଷୀ ଯଦି ପହଲା ଭାଗରୁ ଛାଡ଼ିକିରି ଦୁଇ ନମ୍ବର ଭାଗରେ ବି ଯଦି କରୁଛନ୍ ଭଲେ, ଆର୍ ମାନେ ଜୁଲାଇ 15ରୁ ଧରୁନ୍ ଆମେ ଯଦି ଜୁଲାଇ 30 ତକ୍ ଇ ଭିତରେ ଯଦି ଆପଣ ପହ୍ଲା ପକଉଛନ୍ କି ଆପଣ ବୁନାବୁନି କାମ କରୁଛନ୍ ବେଲେ ଆପଣ ପୁରା ନିହାତି ହିସାବରେ 3 ନମ୍ବରରେ ଆପଣ ପୁରା ରହିଲେ, ଆପଣ ଟାଇମ ଲାଇନରୁ ଟିକେ ଡିଷ୍ଟାନ୍ସରେ ଅଛନ୍। ଆର୍ ଯଦି ଜୁଲାଇ 15ରୁ ଅଗଷ୍ଟ 15, ଇ ଯେନ୍ ଗୁଟେ ମାସେ ଯଦି ଆମେ ଦେଖମା ବେଲେ, ଧରୁନ୍ ଆପଣ ଜୁଲାଇ 30ରୁ ଅଗଷ୍ଟ 15 ଭିତରେ ଆର୍ ଇଆଡ଼କେ ଯଦି ଆପଣ କରୁଛନ୍ ବେଲେ ନିହାତି ଆପଣଙ୍କର ଚାଷ ପଛେ ରହିଯାଇଛେ ବୋଲିକିରି ଆମେ କହମା। ପହଲା ଗୁଟେ ଭାଗ ଗଲା, ତାରପରେ ପ୍ରାଇମ ଭାଗ, ଚାଷର ମେନ୍ ଟାଇମ ହଉଛେ ଜୁଲାଇ 15ରୁ ଅଗଷ୍ଟ 15। ଇ ଟାଇମ ଭିତରେ ଯଦି ଭଲ୍ ହିସାବରେ ଯଦି ବର୍ଷା ବି ନାଇଁ ହେଲା ବେଲେ ଚାଷକେ ପୁରାପୁରି ପ୍ରଭାବିତ ହେସି। ଇଟା ହଉଛେ ଚାଷର ପ୍ରାଇମ ଟାଇମ, ଯେନ୍ଟା କି ଆପଣଙ୍କର ବଡ଼ ବଡ଼ ନକ୍ଷତ୍ର ମାନେ ବି ଲାଗ୍ସି। ଇଆଡ଼ର ନକ୍ଷତ୍ର ଆପଣଙ୍କର ପୁନର୍ବସୁ, ତାପରେ ଆରଦ୍ରା, ଇଟା ମାନେ ଇଆଡ଼େ ରହେଲା, ମୃଗଶିରା ଇଆଡ଼େ ରହେଲା, କିନ୍ତୁ ସିଆଡ଼କେ ଆପଣଙ୍କର ହେଲା ମଘା, ଅଶ୍ଳେଷା। ଅଶ୍ଳେଷା ହଉଛେ ମାଇ ନକ୍ଷତ୍ର ଚାଷୀମାନଙ୍କର ହିସାବେ, ପୌରାଣିକ ହିସାବରେ। ଅଶ୍ଳେଷା, ମଘା, ପୂର୍ବାଷାଢ଼ା, ଇ ଯେନ୍ ମାନେ ଯେନ୍ କେତେଟା ମାଇ ନକ୍ଷତ୍ର ଅଛେ, ଇ ଭିତରେ ଯଦି ଭଲ୍ ହିସାବରେ ବର୍ଷା ନାଇଁ ହେଲା ବେଲେ ଚାଷ ପୁରାପୁରି ଆମେ ପଛେ ରହିଯିମା, ସେ ବର୍ଷ ଭଲ୍ ଆୟ ନାଇଁ ହେଇପାରେ। ସେ ହିସାବରେ ଯଦି ଆମେ ଦେଖମା ବେଲେ ଜୁଲାଇ 15ରୁ ଅଗଷ୍ଟ 15 ଭିତରେ ଆପଣଙ୍କର ଚାଷର ଟାଇମ ଲାଇନକେ ଆପଣ କେନେ ଧରୁଛନ୍? ଯଦି ଜୁଲାଇ 15ରୁ ଜୁଲାଇ 30 ଭିତରେ ଆପଣ ଚାଷ ସାରି ଦଉଛନ୍, ଆପଣ ନମ୍ବର 1 ଚାଷୀ ପୁରା, ବହୁତ ବଢ଼ିଆ ପୁରା। ଆପଣଙ୍କର ଆୟ, ଟାଇମ ଲାଇନ ମେଣ୍ଟେନ, ଖତ, ସାର, ପିନ୍ ସବୁ ବହୁତ ବଢ଼ିଆ ହେଇପାରବା। ଆଉ ଜୁଲାଇ 30ରୁ ଆପଣ ଅଗଷ୍ଟ 15 ଭିତରେ ଯଦି ଆପଣ ସାରୁଛନ୍, ଆପଣ ଟିକେ ପଛେ ରହିଗଲେ, ମାନେ 2 ନମ୍ବର ଷ୍ଟେଜକେ ଆଇଲେ। ଆଉ ଯଦି ଆପଣ ଅଗଷ୍ଟ 15ରୁ ଆପଣ ଅଗଷ୍ଟ 30 ଭିତରେ ଯଦି ଆପଣ ଚାଷ କଲେ, ସିଆଡ଼କେ ଆପଣଙ୍କୁ ଟାଇମ ବହୁତ ସର୍ଟେଜ ହେବା। ଇ ଯେନ୍ ଟାଇମ ଲାଇନ ଅଛେ, ଆପଣ କେନ୍ ଟାଇମ ଲାଇନ ଭିତରେ ବୁନା ହଉ, ରୁଆ ହଉ, ଯେନ୍ଟା ବି ହଉ, କେନ୍ ଟାଇମ ଲାଇନରେ ଅଛନ୍, ଆର୍ ଇ ଟାଇମ ଲାଇନକେ ଆପଣ ଆଟେଣ୍ଡ କରି ପାରୁଛନ୍ କି ନି? ଇ ସମୟ ଭିତରେ ଯଦି ଆପଣ କାମ ନେଇ ସାରି ପାରବାର, ତଥାପି ଚେଷ୍ଟା କରୁନ୍। ଯଦି ପାନିର ସୁବିଧା ଅଛେ, ତାର ବ୍ୟବସ୍ଥା କରିକିରି ବି ଆପଣ ଲଗେଇ ପାରବେ। ଇଟା ମାନେ କେତେ ନା କେତେ ଇମ୍ପୋର୍ଟାଣ୍ଟ ହେ, ମାନେ ଚାଷରେ କୁହାଯାଏସି, ଯାହାର ଆଗ ତାର ପାଗ, ଯେତେ ଚାଷ ତର ତର ବନିଜ ମଠ ବୋଲିକିରି। ଯେତେ ଜଲଦି ଆପଣ ଅଧିକା କରି ପାରୁଛନ୍ ଆର୍ ଚାଷକେ ସାରି ପାରୁଛନ୍, ସିଆଡ଼େ ଆଘେ ଆଘେ ସବୁବେଲେ ଯାଉଥିବେ, ଆୟ ବି ଏକ ନମ୍ବର ହେବା। ଇଟା କେତେ ନା କେତେ ଇମ୍ପୋର୍ଟାଣ୍ଟ ଥିଲା ଦର୍ଶକ ବନ୍ଧୁ, ଚାଷୀ ଭାଇ ଜାନବାର ନିହାତି ଦରକାର। ତାର ବାହାରେ ଖତ ସାର ଆପଣଙ୍କର ଏରିଆରେ କେନ୍ ଖତ ସାର ମିଲୁଛେ, ସାରକେ ଯଦି ଆମେ ସ୍ପେସିଫିକ ଦେଖମା, କେନ୍ ସାର ମିଲୁଛେ ସେଟାକେ ଦେଖବେ, ସେ ହିସାବରେ ନିର୍ଦ୍ଧାରିତ କରବେ। ଖାସ କରି ଡିଏପି, ପଟାସ। ଆମର ଡିଏପି ଯଦି ତା ମାନେ ଗୁଟେ ମିଡିୟମ ଲାଇନରେ ଯଦି ନେମା, 35 କେଜି ଖଣ୍ଡେ ଡିଏପି, 20 କେଜି ଖଣ୍ଡେ ଆପଣ ନେଇଯିବେ ପୁରା ସିଧା ପଟାସ, ଆଉ ୟୁରିଆ 5-7 କେଜି, 8 କେଜି ଭିତରେ, 6 କେଜି ନେଇଗଲେ ବି କେନ୍ତା କିଛି ଇଏ ନାଇଁ ସେ, ଯଦି ମେଣ୍ଟେନ କରୁଛନ୍ ପୁରା ଫର୍ମାଟ। ଇଟାକେ ଦେଇକରି ଆପଣ ବୁନା ବି କରିପାରବେ, ଭିଡ଼ା ବି କରିପାରବେ। ଇଟା ହଉଛେ ତାର। ଆର୍ ଯଦି ଆପଣ ଧରୁନ୍ ଗ୍ରୋମର ମିଲୁଛେ, ଶ୍ୟାମଳା ମିଲୁଛେ ବୋଇଲେ ତାର ଭାଗ ଭାଗ ଅନେକ କଥା ସେଟା ରହିଛେ। ଆର୍ ଗୁଟେ ଭିଡିଓରେ ବି ଆମେ ସବୁ ମାନେ ସବୁବେଲେ କରୁଛୁ, ସେଟା ବି ଦେଖିକରି ଦୁଇ କଥା ଜାନିପାରବେ। ନିହାତି ଆଗକେ କେନ୍ତା କରି ପିଲ୍ ବଢ଼ିଆ ହେବା ସେ ଉପରେ ଫେରକା ଭିଡିଓ ନେଇକରି ହାଜର ହେମୁ। ଦର୍ଶକ ବନ୍ଧୁ, ଆଜିର ଭିଡିଓକେ ଏଇଠାନେ ରଖୁଛୁ। ନମସ୍କାର।